ଭଗବାନଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁନା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଉ ଇହାଛିନି ମୁଇଁ ଇଟା ଚକେଲ୍ କରୁଥିଲି, ଏତେ ଗରମ ଯେ ନାଇଁ କହନ। ନାନୀ ଅଧା କରିଛନ୍। ଆଜି ବାହାଡ଼ାଟା, ତ କାଲକେ ଦଶମୀ ବୋଲଛନ୍। ଆଜି ମହାପୁରୁ ଆସବେ, କାଲକେ ସଂକ୍ରାନ୍ତିଟା କିନି, ତ ହେଥିର୍ଲାଗି କାଲକେ ଦଶମୀ ବୋଲଛନ୍, ଆମେ କରସୁଁ। ତ ଦଶମୀ ଏକାଦଶୀ ଉପାସଟା ତ କାଲଠାନୁ କରମୁ, ଆଜି ନାଇଁ କରୁଁ। ଆମେ ଟିକେ ଘୁଚୁଥିଲୁ, ଆଜି ଦଶମୀ ବେଲେ ଫେର୍ କେନ୍ତା କରି ଖାଇ ଖୁଆ ଦେମୁ ବେଲେ ଆର୍ ନାଇଁ ହୁଏନ ବୋଲିକରି। ପଚରା ଉଚରା କଲା କି ଆଜି ନାଇଁ ସେ ମହାପୁରୁ ଢୁକବେ, ବାକି କାଲକେ ଦଶମୀ ପାଲନ କରିବେ। ତ ଇହାଛିନି ଇଟା ଚକେଲ୍ କରୁଥିଲି ଆଉ ସରଲାନ ଚକେଲ୍ କରା, ସମସ୍ତଙ୍କୁ ଦେଇ ବି ସାରିଲୁନ ଆଉ ଖାଉଛନ୍ ବି ଛୁଆମାନେ, ବାକି ମୁଇଁ ଅଛେଁ। ତ ପାଖେ ଗୁଟେ ବରାତି ହଉଛେ କିନି, ତ ମୁଇଁ ଦେଖିଥିଲି କ୍ୟାଥିର୍ ବଜା ବୋଲିକରି। ଏନ୍ତା ବଜା ବୁଜି ବାଜଲେ ନାଇଁ କାଁ ଟିକେ ଜୀବନ୍ ସର୍ କରସି, କାଏଁଥିର୍ ଲାଗି ଇନେ ନାଇଁ କାଁ ଟାଉନ୍ନେ ବଜା ନାଇଁ ହେଲେ ଲାସ୍ ନାଇଁ ନ। ତ ଆଗେ ଆଗେ ବଜା ଯାଉଥିବା ଆର୍ ପଛେ ପଛେ ଲାସ୍ ଯାଉଥିବା। ଆଉ କିଏ କେନ୍ତା ଭାଏଲ୍, କେନ୍ ଭୁଆସେନ୍ କି ଏନ୍ତା ପିଲାମାନେ ତାମାନେ ହେନ୍ତା ମଲେ ନାଇଁ କାଁ ଟିକେ ନାଇଁ ନିଅନ୍ ବଜା ବୁଜି, ଫେର୍ ବି ନଉଛନ୍। ଆଉ ବୁଢ଼ା ବୁଢ଼ୀ ମଲେ ତ ପୁରା ନଉଛନ୍, ବଜା ନାଇଁ ହେଲେ ତାଙ୍କର୍ ଲାସ୍ ନାଇଁ ଯିବା ଟାଉନ୍ନେ। ତ ହେନ୍ତା ତ ମୁଇଁ, ମତେ ଟିକେ ଶୁଭଲା କାନ୍କେ ବେଲେ ମୁଇଁ ତରସର୍ ଗଲି ଛାଡ଼ିକରି, ଖରାପ୍ ଲାଗ୍ସି ଆଉ ଜୀବନ୍ ପୁରା ସର୍ କରସି। ତ ହେଥିର୍ଲାଗି ଇଟା ମୁଇଁ ଆସ୍ଲି, ତାପରେ ଭିଡ଼ିଓ ଟିକେ ଷ୍ଟାର୍ଟ କରସି ବୋଇଲି ଆଉ କରିଛେଁ। ତ ଚାଲୁନ୍, ଯାହା କିଛି ହେବା ଟିକେ ରହୁଛେ ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିମି। ତ ଭିଡ଼ିଓଟା କଣ୍ଟିନ୍ୟୁ କରିଥାଉନ୍। ଆଜି ଏନ୍କେ ମହାପୁରୁ ଆସ୍ବେ, ତ ଦେଖମା। ମତେ କାଁ ହେଲା, ନାଇଁ ଦିଶବା, ନାଇଁ ଦିଶବା କରୁଛେ। ହ୍ୟାଲୋ, ହାଏ, କାଲି। କେ ଜାନେ କାଲି ରଖାଇଛି, ମୁଇଁ କେନ୍ ଥୋଇ ଦେବି। ଇଆଡ଼େ ଦେଖେ ଦେ। ଆଉ ଏ ଦେଖୁନ୍, ମିଲ୍କି ପଢୁଛେ, ଅଙ୍ଗନବାଡ଼ି ଯାବେ କି ନାଇଁ ବୋଲଛେ। ନା, ଘରେ ସେ ପାଠ ପଢ଼ବା। ଦେଖୁନ୍, ମଶାରୀ ଲଗା ହେଇଯାଇଥିଲି, ଆଉ ମଶାରୀ କି ନାଇଁ ଖୋଲାନି ନା, ଟିକେ ଖୁଲବାଟା ଟିକେ ଅଲଝଟ ହେସି ବୋଲିକରି। ମୁଇଁ ପଢୁଛେ। କହିଦେ ଟିକେ। ରଥଯାତ୍ରା ଦେଖି ଆସ। ରଥ ଦେଖିଲୁ କେଁ? ଇଆଡ଼ୁ ବି ଟିକେ ଲାଇଟ୍ ପଡୁଛେ ନା। ତ ଏଇଟା ତମେ ଭିଡ଼ିଓ ନାଇଁ କରିପାରବା। ତ ଚାଲୁନ୍, ଯାହା କିଛି ହେବା ଆଜି ଆପଣଙ୍କ ସାଙ୍ଗେ ଟିକେ ରହୁଛେ ସେୟାର କରିମି। ଆଉ ଇଟା ହଉଛେ 4 ବଜେ ଟାଇମ୍। ଦେଖୁନ୍, ମୁଇଁ ଝୁନଗା ବି ବାହାର କରି ଦେଇଛେଁ ତରକାରୀ ରାନ୍ଧବାର୍କେ, ଆଉ ଲାଇଟ୍ ନାଇନ। ଆଉ ଏଇଟା ଦେଖୁନ୍ ମିଠା, ଯେନ୍ଟା କି ସମସ୍ତଙ୍କୁ ରସଗୋଲା ଗୁଟେ ଗୁଟେ ଆଉ ସୀତାଭୋଗ ଗୁଟେ ଗୁଟେ ଦିଆ ହେଇଛେ। ଆଉ ଇ ବାହାଡ଼ା ବେଲେ, ରଥ ବେଲେ ନାଇଁ କେଁ ଏନ୍ତା ମିଠା ଏକା ମିଲସି, ଯେନ୍ଟା କି ସୀତାଭୋଗ ଆଉ ଯେ ଆଉ ଗୁଟେ ଧଲାଟା ରସମଲେଇ କି କାଣା ଯେ ମୁଇଁ ବି ନାଇଁ ଜାନି, ବାକି ହେନ୍ତାଟା ବି ଆନଥିଲେ ଦାଦା। ବାକି ଇଥର ନାଇଁ କେଁ ରସଗୋଲା ଅନା ହେଇଛେ। ତ ଛୁଆମାନଙ୍କୁ ସମସ୍ତଙ୍କୁ ହେଟା ଡକା ହଉଛେ, ଆସ ଖାଇକିରି ଯିବ ବୋଲି। ବାକି ଛୁଆମାନେ ସମସ୍ତେ ନାଇଁ କେଁ ଦେଖି ଯିବାର୍କେ ସେମାନେ ବାହାରି ପଡ଼ିଛନ୍। ଆଉ ଏଟା ଦେଖୁନ୍, ଆମର୍ ଘର୍ ପାଖ ଯେନ୍ ରଥ ମହାପୁରୁ ନାଇଁ କେଁ ଯାଇଥିଲେ, ତ ଆଉ ଗୁଟେ ଛକେ ଅଛନ୍ କିନି, ତ ଏଟା ଦେଖୁନ୍ ଘିଚି ଯାଇଛନ୍ ଛୁଆମାନେ, ଯେଟା ଟିକେ ଭିଡ଼ିଓ କରିକରି ଆନିଛନ୍। ଆମେ ତ ନାଇଁ ଯାଇ, ବାକି ଏଟା ଆମର୍ ଛୁଆ ଯାଇଛେ, ଟିକେ କରିକରି ଆନିଛେ। ଆଉ ଆମକୁ ଡାକିଥିଲେ ଯିମା ବୋଲିକରି, ବାକି ଆମକୁ ଇଥର ଇଚ୍ଛା ନାଇଁ ଲାଗ୍ବା ରଥ ଦେଖି ଯିବାର୍କେ କି ହେତେ ବି ଉସତ୍ ଆର୍ ନାଇଁ ଲାଗ୍ବାନ। ଗଲା ଥର ମାନକୁ ଯେନ୍ତା ଆମେ ବାହାରି ପଡୁଥିନୁ ପୁରା ମାର୍କେଟ୍ ତକ୍ ନାଇଁ କେଁ, ଇଥର ଆଉ ହେନ୍ତା ନାଇଁ ଲାଗ୍ବାନ। ତ ଏଇଟା ଦେଖୁନ୍, ଘର୍ ବାଟ୍କେ ରଥ ଆସ୍ବେ। ତ ମୁଇଁ ଟିକେ ଜଲ୍ଦି ଇଟା ରନ୍ଧାବଢ଼ା ବି କରିଦେଲି। ଆଉ ଲାଇଟ୍ଟା ଏନ୍ତା ଦିନେ କାଟିଦେସି ରଥ ବେଲେ, ବାହାଡ଼ା ବେଲେ ନାଇଁ କେଁ ଲାଇଟ୍ କାଟ୍ସି ନା ସେ ଲାଇଟ୍। ତ ମୁଇଁ ଗ୍ୟାସ୍ରେ ଏକା ରୁଟି ରୁଟା କରି ପକେଇଥିଲିନ ଆଗରୁ। ଆଉ ଦେଖୁନ୍, ଘର୍ ବାଟ୍କେ ପୁରା ପହଞ୍ଚି ଆସ୍ଲିନ। ଆଉ ଏତେବେଲେ କୀର୍ତ୍ତନ ପାର୍ଟି ବି ଆନିଥିଲେ, ଏଇଠି ଛୋଟ୍ ଛୋଟ୍ ଛୁଆମାନେ ପୁରା ନାଚୁଥିଲେ, ଟୁକେଲ୍ ଛୁଆମାନେ। ତ ଏଇଟା ଦେଖୁନ୍, ନାନୀ ନେଇକରି ଆମର୍ ଭୋଗରାଗ ଦେଲେନ। ଆଉ ମିଲ୍କିକେ ଦେଖୁନ୍ ତଲେ କେନ୍ତା କରୁଛେ, ସେ ଚଢ଼ବାର୍କେ ବଡ଼ା ଇଚ୍ଛା, ବାକି ଏନୁ ସିଢ଼ି ପଲେ କି ଚଢ଼ି ହେବା। ତ ଆମେ ଆଜି ମଲ୍ଲୀ ମାଲ୍ଟେ ବି ମହାପ୍ରଭୁଙ୍କ ଲାଗି ଗନ୍ଥିଥିଲୁ। ତ ହେନ୍ତା ହେସି, ଆମେ ଦୋସା ବି ଜଲ୍ଦି ଖାଇ ଦେଇଥିଲୁନ, ଯେନ୍ଟା କି ରୁଟି କମ୍ କରା ପଡ଼ଲା। ଆଉ ସମସ୍ତେ ଛୁଆମାନେ ବି ନାଇଁ ଖାନ୍, ସେମାନେ ଖାଇକିରି ଆମୁ ବୋଇଲେ ଆଉ ଯାଇଛନ୍। ଇନେ ଦୁଇଟା ନ ଛୁଆ ଅଛନ୍, ଯେନ୍ଟା କି ମୋର୍ ସାନପୁ ଆଉ ଦେଖ ମୋର୍ ପୁତୁରା। ଇମାନେ ନାଇଁ ଯାଇ ଭଟା ଆଡ଼େ, ବାକି ସବୁ ଛୁଆ ଯାଇଛନ୍ ଦେଖି। ତ ଏଇଟା ଦେଖୁନ୍, ଆଉ ମହାପ୍ରଭୁଙ୍କୁ ଉତରାବେ କି ନାଇଁ ଉତରାବେ ଯେ ଆମେ ବି ନାଇଁ ଜାନି ପାରବାର୍, ବାକି କେନ୍ତା କରବେ କି ଜାନେ। ତ ଉତରାବାର୍ ଲାଗି ତ ସିଢ଼ି ସୁଢ଼ା ସବ୍ ଆନିଛନ୍, ବାକି ଆଜି ସିଢ଼ି ତ ଆନିକି ରଖିଥିଲେ, ବାକି ଆମେ ଭାବୁଥିଲୁ କି ମହାପ୍ରଭୁ ନାଇଁ ଉତରାନ ବୋଲିକରି, କାଏଁଥିର୍ କି ବହୁତ୍ ଟେ ବେଲେ ଆମେ ଠିଆ ହେଲୁ, ଭାଏଲ୍ ମହାପ୍ରଭୁ ଉତରାବେ କାଁ ବୋଲିକରି, ବାକି ନାଇଁ ଉତରାଲେ। ତ ଘରେ ଫେର୍ ଚାହା ପାନି ଟିକେ ପିଆ ପିଇ କଲେ, ତାପରେ ଯାଇକି ଏଇଟା ମହାପ୍ରଭୁ ଉତରଉଛନ୍। ତ ଦେଖୁନ୍, ସିଢ଼ି ବି ଇଟା ଆମର୍ ଛୁଆମାନେ ଆନଲେନ, ସେନୁ ଥିଲା କିନି। ତ ଯେନ ରଖସନ୍ ମହାପ୍ରଭୁ, ଯେନ୍ମାନେ ରଖସନ୍ ନାଇଁ କେଁ, ସେନେ ସବୁ ଥିସି। ତ ସେନୁ ଇଟା ଫେର୍ ଆନିଛନ୍। ଆଉ ଦେଖୁନ୍, ମହାପ୍ରଭୁ କେନ୍ତା ଝୁଲି ଝୁଲି ଆସୁଛନ୍ ନା, ଆଉ ଇଟାନ ଗୁଟେ ଭାଗିଆ ଦେଖବାର୍ ଆମର୍ ଆଉ ମହାପ୍ରଭୁଙ୍କୁ ଟିକେ ଛିଁବା। ନାଇଁ ହେଲେ ଦେଖୁନ୍, ଘରେ ମହାପ୍ରଭୁ ରହେବେ, ତାଙ୍କର୍ ତ ଭିତରକେ ତାଙ୍କର୍ ମହାପ୍ରଭୁ କୋଠିକେ ଯାଇକରି ଆଉ ଥୋଡ଼ି ନା ମହାପ୍ରଭୁ ଛିଁ ପାରବ କାଏଁ। ତ ଇଟାନ ଯେନ୍ ଭଟାରେ ଥିବେ ନିକା ମହାପ୍ରଭୁଙ୍କୁ ଟିକେ ଛିଁ ପାରବ। ଆଉ ହେଥିର୍ ଲାଗି ତ ମହାପ୍ରଭୁ ବାହାରୁଛନ୍ ନା ବରଷକ ଥରେ। ସମସ୍ତେ ମତେ ଦେଖିବେ, ସମସ୍ତେ ମତେ ଛିଁ ପାରବେ ବୋଲିକରି, ହେଥିର୍ ଲାଗି ସେ ନାଁ ବି ପାଇଛନ୍। ଦେଖୁନ୍, ଜଗନ୍ନାଥ, ଜଗତର ନାଥ ପରେ ସେ। ଦେଖୁନ୍, ସମସ୍ତେ ଇହାଛିନି ଛୁଉଁଛନ୍ ରଥକେ। ଆଉ ଯେନ୍ତା ବି ହେଇଥାଉ ସେଟା, ବାକି ମହାପ୍ରଭୁକେ ଛିଁଲେ ବି ସେଟା କିଛି ନାଇଁ, ପାପ୍ ବି ନାଇଁ ଲାଗେ। ତ ଦେଖୁନ୍, ମହାପ୍ରଭୁଙ୍କୁ ଝୁଲେଇ ଝୁଲେଇ ଏଇଟା ଗୁଟେ ତଲେ ଗୁଟେ ସିଂହାସନ ମାନେ ପକେଇଛନ୍, ତ ପିଢ଼ା ଗୁଟେ ଗୁଟେ, ସେଟାକେ ସେଥିରେ ବସେଇ ବସେଇ କରି ମହାପ୍ରଭୁଙ୍କୁ ନେସନ୍। ଦେଖୁନ୍, ତ ଇଟା ନାଇକେଁ ମିଲ୍କି ମୋର୍ ସାଙ୍ଗେ ଅଛେ ଯେ ମା ଗୋ, ସେ ବସେଇଛନ୍ ଯେନ୍ ମହାପ୍ରଭୁଙ୍କୁ, ହେଟା କାହିଁ ଗଲା, ତୁଇ ଧରିଛୁ କାଁ ବୋଲଛେ। ଅଲଗା ଥର ମାନଙ୍କୁ ଆମେ ଯାଏସୁଁ କହ ତ, ଯେନ୍ ମହାପ୍ରଭୁ ଆନସନ୍ ନିକେଁ ବସାସନ୍, ହେତେ ତକ୍ ଯାଏସୁଁ ଆମେ। ରଥ ଘିଚତେଲ୍ ବି ନେଇକରି ଥୁଇଥିଲୁଁ। ତାପରେ ଯେ ଯେନ୍ ହେରା ପଞ୍ଚମୀ କରସନ୍ ନିକେଁ, ରଥ ଭାଙ୍ଗି ଯାଏସନ୍, ହେଟା ବି ଆମେ ଯାଏସୁଁ। ବାକି ଏଥର ଯିବାର୍କେ ଇଚ୍ଛା ନାଇଁ ଲାଗଲା ଆର୍ ନାଇଁ ବି ଯାଇ ଆମେ। ତ ହେନ୍ତା ହେଇଛେ, ନାଇଁ ବି ଯାଇ। ତ ଇଟା ଦେଖୁନ୍, ଲାଇଟ୍ ଟିକେ ଆସ୍ଲା କି ନିକେଁ, ଲାଇଟ୍ ପୁରା ଉଜାଲା ଦିଶୁଛେ। ଆଉ ଆଗେ ଆଗେ ହେନି ଥିଲେ, କୀର୍ତ୍ତନ ପାର୍ଟି ବି ଆସିଥିଲେ, ଯେନ୍ଟା କି ପୁରା ଛୋଟ୍ ଛୋଟ୍ ଛୁଆମାନେ ନାଚୁଥିଲେ, ବହୁତ ବଢ଼ିଆ ନାଚୁଥିଲେ ସେମାନେ, କୀର୍ତ୍ତନ ପାର୍ଟି କରୁଥିଲେ। ତ ମୁଇଁ ପଛେ ପଚରାଲି, କେନ ବି ନେନେ ମାନେ ବେଲକେ ନେକା ପଥର ଚେପାର ବେଲେ, ବୋଧେ ପଥର ଚେପାନ ତାଙ୍କୁ ପଢ଼ଉଛନ୍ ଆସି ରଖିକରି, ତାଙ୍କର୍ ଟିଚର୍ ବି ଆସିଥିଲେ ବାଗି ଲାଗୁଛେ ଏଟା। ତ ହେନ୍ତା ଖାଇଲେ ସେମାନେ, ବୁନ୍ଦି ବୁନ୍ଦା ପାଏନ୍ ପୁନା ପିଇଲେ, ତାପରେ ଯାଇକରି ଗଲେ। ଆଉ ବହୁତ ବଢ଼ିଆ ଲାଗ୍ସି ହେନ୍ତାଟା ତାମାନେ ଦେଖବାର୍କେ, ବହୁତ ସୁନ୍ଦର ଦିଶୁଥିଲେ ଛୁଆମାନେ ବି। ଆଉ ଦେଖୁନ୍, ଜଗନ୍ନାଥ ମହାପ୍ରଭୁ କେନ୍ତା ଦିଶୁଛନ୍। ଦେଖୁନ୍, ମାଉସୀ ଘରନୁ ଆଇଛନ୍ ପରେ କେତେ ଖୁସିରେ ଆଇଛନ୍, ମାମୁଁ ଘରକେ ଛାଡ଼ିକରି ମାଉସୀ ଘରକେ ଦେଖୁନ୍ ଯାଇଛନ୍। ଆଉ ମା ନାଇଁ ଥିଲେ ମାଉସୀ ଅଛେ ବୋଲସନ୍, ସତେ। ତ ଏଟା ଦେଖୁନ୍, କେଡ଼େ ସୁନ୍ଦର ଝୁଲେଇ ଝୁଲେଇ ମହାପ୍ରଭୁଟା ଆସିଲେନ। ତ ଆଜି ଭିଡିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରବେ, କମେଣ୍ଟ ବକ୍ସରେ ଜଣାବେ। ରଖୁଛେଁ ନେ, ଦେଖାମା ନେକ୍ସଟ ଭିଡିଓକେ।